ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ କବିତା, ମୋର୍ କବିତା ପଟେଲ ସମ୍ବଲପୁରୀ ବ୍ଲଗ୍‌ରେ ଆପଣମାନକୁ ସ୍ୱାଗତ କରୁଛେଁ। ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରୁଛେଁ ଆପଣମାନେ ସଭେ ବହୁତ ବହୁତ ଭଲରେ ଥିବେ। ତ ଇଟା ଆମେ ଦୁକାନକି ପଲେଇଛୁଁ, ଲାଡୁ ମୁଇଁ। ଆଉ ଇଟା ମାନେ ବଜିଗଲାନ 11 ଆଡ଼େ। ଆଉ ଦାଲ ଭାତ ଉତରେଇ ଦେଇଛୁଁ, ପଲେଇଛୁଁ। ଆଉ ଇଟା ମାନେ ଯାଇଛନ୍ ତୁଷାର ଡେଡି ଟିକେ ସାମାନ ଆନେ। ଆଉ ସାମାନ ଆନିକରି ଆଇଲେ ସେମାନେ ଆନି ଦେବେ ଚିକେନ ଆମର୍ ଲାଗି। ତ ତାରପରେ ନେଇକରି ଆଇବେ କି ତୁରନ୍ତ ଆମେ ଭାଗମୁ, ଆଉ ଗଲେ ଚିକେନ ବନାମୁ ଆଜକା। ଆଉ ରନ୍ଧାବଢ଼ା ଅଲଗା କିଛି ନାଇଁ କରିନ। ତ ଆପଣମାନେ ଭିଡିଓରେ କଣ୍ଟିନ୍ୟୁ ଥାଉନ୍, ମୁଇଁ କେନ୍ତା ଚିକେନ ବନାମି ଆପଣମାନେ ଦେଖବେ। ଆଉ ଆଜକା ଦିନ ଭର କାଣା କାଣା କଲିଟା ଡିଟେଲ ଆପଣମାନକୁ ସେୟାର କରମି। ତ ଭିଡିଓ ବିଲକୁଲ ସ୍କିପ୍ ନାଇଁ କରବେ, କଣ୍ଟିନ୍ୟୁ ଥାଉନ୍। ଆଉ ଭିଡିଓ ଯଦି ଭଲ୍ ଲାଗବା ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ଭିଡିଓରେ ଯେନ୍‌ମାନେ ନୂଆ ଅଛନ୍ ସେମାନେ ବି ସବସ୍କ୍ରାଇବ୍ କରିଦେବେ। ଆପଣମାନକୁ ଟିକେ ଆମର୍ ଦୁକାନକେ ଦେଖେଇ ଦଉଛେଁ, ଦେଖୁନ୍। ଧୀରେ ଧୀରେ କରି ଦେଖେଇ ଦଉଛେଁ ମୁଇଁ କାଣା କାଣା ଆମେ ମାନେ ରଖିଛୁଁ ଟା, ଦେଖୁନ୍ ପୁରା ଡିଟେଲ। କେତେ ସାମାନ ଅଛେ, କେତେ ନାଇଁ ନ ବି, ସବୁ ଆନି ନାଇଁ ପାରିନ, ମାନେ ସବୁଆଡ଼େ ଭରି ନାଇଁ ପାରି। ଖଙ୍ଗୁଥିସି ନ ଦୁକାନେ ସାମାନ ମାନେ, କେନ୍ଟା ସରଲେ କେନ୍ଟା ନେଇ, କେନ୍ଟା ସରଲେ କେନ୍ଟା ନେଇ, ଏନ୍ତା ମାନେ କିଛି ନା କିଛି ଖଙ୍ଗିଥିସି ନ। ଇଟା ମାନକେ ଦାଲ ମାନେ ଇଟା ଭରସନ୍, ଚୁଡ଼ା, ଇଟା ଚନା ଦାଲ, ଚୁଡ଼ା, ଇନ ମୁସରି ଦାଲ, ଇନ ମୁଗ ଦାଲ। ତାରପରେ ଇଆଡ଼କେ ଆସୁନ୍, ଦେଖୁନ୍, ଦେଖୁନ୍ ଇଆଡ଼େ ରାହେଡ଼ ଦାଲ, ଇଟା ତେଲ ମାନେ, ଆଉ ଇଆଡ଼େ ବିରି, ବେସନ, ଇଟା ଚାଉଲ ମାନେ। ମୁଇଁ ତ ଅଧା ସାମାନ ପାଏଁ ବି ନେଇ, କେନ୍ କେନ୍ ରଖି ଦେଇଥିସନ୍ ଯେ। ଏଥର ମୁଇଁ ସାମାନ ମାନେ ପ୍ରାୟ ଦୁକାନକେ ଏତେ ନାଇଁ ଆଏବାର୍, ତ କେନଟା କେନ ରଖିଦେଇସନ୍ ଯେ ରେଟ୍ ମାନେ ଫିର୍ ଆଏଲେ କି କେନ୍ଟା କେତେ ବିକୁଛ ଯେନ୍ତା ପଚରଉଥିସି ନ। ଭୁଲି ଯିବାର୍ କେ ହେସି, ନାଇଁ ହେଲେ ଫୋନ୍ କରସି ଯେନ୍ଟା ନାଇଁ ଜାନଲେ କି। ଆଉ ବତେଇ କରି ଯାଇ ବି ଥିସନ୍ ସେମାନେ। ତ ଇନୁ ଦେଖୁନ୍, ପୁରା ଟୋଟାଲ ଦେଖାଲି ଆପଣମାନକୁ। ଆଉ ଇଟା ଦେଖୁନ୍, ଇଟା ପୁରା ଗଲି ଇଟା। ତ ଇନୁ ଦେଖୁନ୍, ଇଟା ବଡ଼ ବଜାରର ସୁନାରୀପଡ଼ା ଗଲି ଆଏ, ଯେନ୍ ଦେଖୁଛେ ସାମ୍ନାଟା, ହେଟାକେ ମାନେ ସୁନାରୀପଡ଼ାର ଗଲି କହେସନ୍। ତ ଇନୁ ଇଟା ସାମ୍ନାରେ ଯେନ୍ ଦେଖୁଛେ, ହେଟା ଖଲିଦନା ଦୁକାନ ଏ। ତ ବନ୍ଦ କରିଦେଇଛନ୍ ସେମାନେ, ଗାଁ ଗଇଁ ଯାଇଥିବେ ବୋଧେ। ଆଉ ଇନୁ ଦେଖୁନ୍, ଇଟା ଯେନ୍ ବଇଛନ୍ ବୁଢ଼ା ବାଗିର୍ ଗୁଟେ, ତ ଇ ଗଲି ଭିତରେ ମାନେ ଭଡ଼ା ରହେସନ୍। ଆଉ ଏନ୍ତେ ଆଇକରି ଦୁକାନେ ଇଟା ଘାଏ ଘାଏ ଏନ୍ତା ବଇଥିସନ୍। ତୁଷାର ଡେଡି ବାଇ ଚାନ୍ସ ଏନ୍ତା 5-10 ମିନିଟ୍ ଲାଗିର୍ କାହିଁ ଗଲେ ଏମାନେ ଜୁଗିଥିସନ୍ ଦୁକାନକେ। ଆଉ ଇଟା ଆମର୍ ନିନି ବି ଚିହ୍ନି ପକେଇଛେ ଯେ ଏଟା ବିସ୍କୁଟ ଖାଉଥିଲା, ହେପି ହେପି ବିସ୍କୁଟ, ତ ହେଟା ଦଉଥିଲା ତାହାକୁ ବି, ଦେଇ ଦେ ବେଟି କହୁଥିଲି ବେଲେ ହେଟା ଦଉଥିଲା। ଆଉ ଇନୁ ଏନ୍ତା ମାନେ ବଇଥିସନ୍ ଅଧା ଘଣ୍ଟା ଘଣ୍ଟେ, ତାର୍ ଟାଇମ୍ ପାସ୍। ବୁଢ଼ା ବୁଢ଼ୀ ଲୁକର୍ କାଏଁ କାମ୍ ହେଟା, ଟାଇମ୍ ପାସ୍ କରୁଥିସନ୍। ତ ଆଉ ଇନୁ ଦେଖୁନ୍ ଇଟା ମୋର୍ ଲାଡୁକେ କେନ୍ତା ଇଟା ଆଲୁ ଯେତେକି ଜୁଗରଉଛେ ଡାଲା ଥି। ଆଉ ଆଲୁ ପିଆଜ ଖେଲବାର୍ ଲାଗି ସବୁ ଛୁଆକୁ ଭଲ୍ ଲାଗ୍ସି। ତ ଯେନ୍ ଛୁଆ ବି ଏନ୍ତା ଘିନି ଆଇଲେ ସବୁ ଛୁଆମାନେ ଏନ୍ତା ତାକର୍ ମା ସାଙ୍ଗେ ଜୁଗରଉଥିସନ୍। ତ ଇନୁ ଦେଖୁନ୍, ଇଟା ମୁଇଁ ତାଜା ଝୁନଗା ଘିନିଛେଁ। ତ ଇଟା ଗୁଟେ ବୁଢ଼ୀ ଗୁଟେ ବିକି ଆନିଥିଲା, ତ ଇଟା ପାଏକେ 15 ଟଙ୍କା ନେଲା। ତ ଇଟା ମାନେ ପୁରା ତାଜା ଲାଗଲା ମସ୍ତ, ତ ଇଟା ଘିନି ପକାଲି। ତ ଇଟା ଆମେ ଆସ୍ଲୁ ନ ଘରକେ, ଆଉ ତୁଷାର ଡେଡି ଆଇଲେ ପରେ ହେଟା ଆଇଲୁ। ତ ଆଇକରି ଦେଖୁନ୍, ଇଟା ମାନେ ଦାଲ୍ ଭାତ ତ ଉତରେଇ ଦେଇଥିଲି, ତ ଇଟା ଚିକେନକେ ପୁରା ଧୁଇ ଧୁଆ କରି ଥାଲି ଥି ଇଟା ନେଇଯାଇଛେଁ। ତ ଇନୁ ମସଲା ନେଇଯାଇଛେଁ, ଦେଖୁନ୍, ବଡ଼ ଇଲାଇଚିଟେ, ଜିରା, ଦାଲଚିନି, ଲେସୁନ୍, ଗୋଟ ମରିଚ ଆଉ ମିର୍ଚା ନାଇଁ ଦେଇ ଆଉ ଅଧା କରି। ଆଉ ଇଟା ନେଇଯାଇଛେଁ ଆଉ ଗ୍ରାଇଣ୍ଡରରେ ଇଟା ବାଟି ଦେମି। ଆଉ ଇଟା ଦେଖୁନ୍, ତିନଟା ପିଆଜ ନେଇଛେଁ ଆଉ ଇନୁ ଇଟାକେ ମାନେ ବାଟି କରି ଦେଖୁନ୍, ଇଟା କଢ଼େଇରେ ଇଟା ମାନେ ପିଆଜକେ ଦେଇ ଦେଇଥିଲି, ତ ଭାଜି ହଉଥିଲା। ଆଉ ଇଆଡ଼େ ମସଲାଟା ମୋର୍ ବାଟଲି। ତାର୍ ପରେ ଇନୁ ଦେଖୁନ୍, ଦେଇକରି ଇଟା କଷି ଦଉଛେଁ। ତ ସୁରସୋ ତେଲ୍ ଥି ମୁଇଁ ରାନ୍ଧସିଁ ଚିକେନକେ, ଭଲ୍ ଲାଗ୍ସି ସୁରସୋ ତେଲ୍ ଥି। ଆଉ ରିଫାଇନ୍ ତେଲ୍ ଥି ମାନେ ନାସ୍ତା ନସ୍ତିଟା ବନାସି। ତ ଇନୁ ଦେଖୁନ୍, ମସଲାକେ ମୁଇଁ ଇଟା କଷୁଛେଁ। ତ ଇଟା ଆଜିରର୍ ଚିକେନଟା ସେ କକରେଲ୍ କହେସନ୍ ହେନ୍ତାଟା ଥିଲା, ମାନେ ବଏଲର୍ ନୁହେଁ। ତ ହେଟା ଦେଶୀ ପୁରା ମାଂସ ବାଗିର୍ ଲାଗ୍ସି ଆଉ ଭଲ୍ ଲାଗ୍ସି, ଆଉ ହେତାର୍ ଦାମ୍ ବି ବେଶୀ ଆଏ। ତ ଇନୁ ଦେଖୁନ୍, ମସଲା ବି ମୋର୍ ରେଡି ହେଇଗଲାନ ଇଟା। ତ ଏତ୍କି ବତରେ ଏଥର ଇଟା ବେଶୀ ମାନେ ସୁଖା ନାଇଁ କରେ। ଆଉ ଇଟା ଚିକେନକେ ଦେଖୁନ୍ ଦେଇଦେଲି। ଆଉ ଇନୁ ଏଛେନ୍ ଇଟା କଷି ହେବା, ଆଉ ତାର୍ ପରେ ନୁନ୍‌କେ ପଛେ ଦେମି, ଏଛେନ୍ ନାଇଁ ଦିଏଁ, ତ ଟିକେ ପରେ ଦେମି। ତ ଇନୁ ଦେଖୁନ୍, ଇଟା 1 ବଜିକରି 15 ମିନିଟ୍ ହଉଛେ। ଇଆଡ଼େ ଚିକେନକେ ମୁଇଁ ବସେଇ ଦେଇଛେଁ ବାହାରକେ। ଇଟା ଆଇକରି ଦେଖଲି, ଦେଖୁନ୍ ଇଟା ମାନେ ପାଏନ୍ କେତେ ଜୋର୍ ଇଟା ବର୍ଷୁଛେ। ଆଉ ଏନ୍ତା ଅଚାନକ ପାଏନ୍ ବର୍ଷିସି ବର୍ଷା ମାସେ, ଜଣା ହିଁ ନାଇଁ ପଡ଼େ। ତ ଇନୁ ଦେଖୁନ୍, ଇଟା ଚିକେନ୍ ମୋର୍ କଷି ହେଇ ଆସ୍ଲାନ। ତ ଏଛେନ୍ ଇଟା ନୁନ୍‌କେ ଦେଇ ଦଉଛେଁ। ପହେଲା ନୁନ୍‌କେ ଦେଇଦେଲେ ମାନେ ଭଲ୍ ନାଇଁ ଲାଗେ, ପାଏନ୍‌ଚିଆ ଟାଇପ୍‌ର ଲାଗ୍ସି। ତ ହେଥିର୍ଲାଗି ଟିକେ ପଛେ ପାଏନ୍‌ଟା ତାର୍ ବାହାରସି, ତାର୍ ପରେ ପଛେ ଦେସି। ତ ଦେଖୁନ୍, ଇଟା ଏତ୍କି ପତ୍ରେ ମୁଇଁ ରଖିଛେଁ, ଆଉ ବେଶୀ ମାନେ ଇଏ ନାଇଁ କରେ, ମାନେ ଝୋଲ୍ ନାଇଁ କରେ। ଦାଏଲ୍ ଅଛେ ଆଉ ହେଥିର୍ଲାଗି ମାନେ ଝୋଲ୍ ନାଇଁ କରେ, ଇଟାକେ ଏନ୍ତା ଇଏ ପତ୍ରେ ଥିସି ଶୁଖା ବାଗିର୍। ତ ଇନୁ ଦେଖୁନ୍, ଆଜିରର୍ ଖାନା ଇଟା ଚିକେନ୍ ଆଉ ଇଟା, ଆଉ କାଲିରର୍ ଇଟା ଭେଣ୍ଡି ଖଟା ଟିକେ ବଚିଥିଲା, ଆଉ ତ ଇଟା ନେଇଗଲି, ଆଉ ଖଟା ଖଟି ଆଜକା ଆଉ ନାଇଁ ବନେଇନ। ତ ଇନୁ ଦେଖୁନ୍, ଇଟା ଖାନା ପିନା ସଇଲା। ତାର୍ ପରେ ଇଟା ସନ୍ଧ୍ୟା ବେଲର୍ ଭିଡିଓ ଏ। ତୁଷାର ଇଟା ଯାଇଥିଲା ଟିଉସନ୍, ଟିଉସନ୍ ନୁ ଆଇଲା। ତାର୍ ପରେ ଇଟା କେତେବେଲେ ଦୁକାନୁ ତିନ୍ ପ୍ୟାକେଟ୍ ଇଟା ଚିପ୍ସ ଆନି ପକେଇଥିଲା, ଆଉ ଘଡ଼ି ବାଲା। ତ ସେଥି ଚିପ୍ସକେ ଇଟା ଫାଡ଼ଲା ଯେ ଗୁଟେ ଘଡ଼ି ତାକେ ବାହାରଲା ଇଟା, ତ ସେ ଘଡ଼ିଟା ଚଲୁଛେ ବି। ତ ଇନୁ ଲାଡୁ ମୋର୍ ସେରେଲାକ୍ସ ଖାଇ ସାରିଥିଲାନ, ଆଉ ଫେର୍ ଇଟା ଖାଉଥିଲା ଚିପ୍ସ ଟିକେ। ତ ଇନୁ ଫେର୍ ଆଜ୍ ଡ୍ରଇଂ କରୁଛେ ଦେଖୁନ୍। ଆଉ ଇଟା ପଛଆଡ଼େ ଲାଡୁ ମୋର୍ ବଇଛେ, ଆଉ ତାକେ ବି ଗୁଟେ କେଚ୍ ପେନ୍ ଦେଇ ଦେଇଛେଁ ବେଲେ ସେ ବି ତାର୍ କାମ୍ କରୁଛେ। ତ ଇନୁ ତାର୍ ପରେ ମୁଇଁ ଦୁକାନୁ ଇଟା ସାମାନ୍ ମାନେ ଆନିଥିଲି, ତ ସବୁ ସାମାନ୍ ମାନକେ ରଖି ରଖା ଦେସିଁ କହେଲି, ଆଉ ସବୁକେ ରଖିଦେଲି। ତ ଦୁକାନ୍‌କେ ମୁଇଁ ଏନ୍ତା ଯେଭେ ଗଲେ ଘରେ କାଏଁ କାଏଁଟା ଯେନ୍ ଜିନିଷ୍ ମାନେ ନାଇଁ ଥାଏ, ଯେତ୍‌କି ସୋର୍ କରସିଁ ଆନି ପକାସିଁ। ଆଉ କେତେ ଡେଲି ଡେଲି ତୁଷାର ଡେଡ଼ିକେ କହୁଥିମି, ଇଟା ଆନିଦେବ, ସେଟା ଆନିଦେବ। ହେଥିର୍ଲାଗି ଯେତ୍‌କି ସୋର୍ ପଡ଼ଲେ ମୁଇଁ ଗଲେ କି ଘାଏଥି ହେନ୍ତା ଆନି ପକାସିଁ ନ। ତ ଇନୁ ଇଟା ମାନେ ମ୍ୟାଗି ମାନେ ଇଟା ଆନିଥିଲି, ଆଉ ଇଟା ଅମୁଲ ସବୁ ଯାହା ଯାହା ଥିଲା, ଏନ୍ତା ଛିଟିଆ ଜିନିଷ୍ ମାନେ, ନୁନ୍ ପ୍ୟାକେଟ୍ କମ୍ ହେଇଯାଇଥିଲା ନ। ତ ଏଟା ମାନେ ଏକ୍ସଟ୍ରା ବେଶୀ ବେଶୀ ଆନିକରି ଘରେ ନାଇଁ ରଖିଥାଏଁ। ଡେଲି ତ ଦୁକାନ୍ ଅଛେ, ତ କେଭେ ଏନ୍ତା ଗଲେ କି ସିଧା ଆନି ପକାସିଁ। ଆଉ ଯେନ୍ଟା ଜରୁରୀ ଥିସି ଫେର୍ ଫୋନ୍ କରିଦେସିଁ ବେଲେ ଆନି ବି ଦେସନ୍। ତ ଇଟା ଦେଖୁନ୍, ଭରି ଭରା କରି ସବୁକେ ଇଟା ରଖି ଦଉଛେଁ। ଆଉ ବିସ୍କୁଟ୍ ଇଟା ଫେର୍ ଗୁଟେ ପ୍ୟାକେଟ୍ ଆଜ୍ ମେରିଗୋଲ୍ଡ ଇଟା ଆନିଥିଲି, ତ ଇଥି ଏନ୍ତା ଗିନା ଫ୍ରି ବାହାରୁଛେ। ତ ଇଟା ଇ ଗିନା ଲାଗିର୍ ବୋଲି ବିସ୍କୁଟ୍ ପ୍ୟାକେଟ୍‌କେ ଆନି ପକେଇଥିଲି। ତ ଗୁଟେ ପ୍ୟାକେଟ୍ ବିସ୍କୁଟ୍ ଆନିଛେଁ, ଆଉ ପ୍ୟାକେଟେ ମାନେ ଫେର୍ ଇଟା ସଏଲେ ଆନ୍‌ମି ନ। ତ ଇନୁ ଦେଖୁନ୍, ଇଟା ଫାଡ଼ି କରି ଇଟା ଭରି ଦଉଛେଁ। ତ ମୋର୍ ନାନୀ ଇଟା ଫୋନ୍ କରିଥିଲା, ତ ତାର୍ ସାଙ୍ଗେ ଇଟା ବ୍ଲୁଟୁଥ୍ ଲଗେଇ ଦେଇଥିଲି କାନେ, ଆଉ କଥା ଲାଗୁଥିଲି, ଆଉ ଇଟା କାମ୍ ବି କରୁଥିଲି। ତ ଏନ୍ତେ କାମ୍ କରୁନ୍ କରୁନ୍ ମୋର୍ ମାନେ ଦୁହି କାମ୍‌ଟା ହେଇଯାଏସି। ତ ଇନୁ ଆଜକା ତୁଷାର ଡେଡି ଇଟା ଦୁକାନେ ମଜାକ୍ ଲାଗୁଥିଲେ ମୋର୍ ସାଙ୍ଗେ, କହୁଥିଲେ କି ତୁଇ ଦୁକାନ୍‌କେ ନାଇଁ ଆଇବୁ, ଆଇଲେ ସବୁ ସାମାନ୍‌କେ ମୋର୍ ନେଇଯାଉଛୁ ଆଉ ପଏସା ନାଇଁ ଦେବାର୍ କହୁଥିଲେ। ତ ନେଇଯିବ କେତେ ଟଙ୍କା ଯେ ହିସାବ୍ କର, ଆଉ ବିଲ୍ ବନେଇକରି ବିଲ୍ ଦେବ ଏଥର, ନେଇଯିବ କହିକରି ହେଟା କହୁଥିଲି ମୁଇଁ। ଆଉ ଏଟା ମାନେ ହେନ୍ତା ମଜାକ୍ ଲାଗୁଥିଲେ। ତ ଯେତେ ଚିପ୍ସ, କୁରକୁରେ ଇଟା ମାନେ ସବୁ, କେନ୍ ଡବା ଥି ଇଟା ଯେ ଏନ୍ତାଟା ଧରାଏ ନାଇଁ, ତ ଏଟା ବେଗ୍ ଗୁଟେ ଥି ଭରି କରି ଯେତେକେ ରଖି ଦଉଥିଲି। ଆଉ ଇନୁ ଇଟା କାଶ୍ମୀରୀ କଲର୍ ମିର୍ଚା ଆନିଥିଲି, ତ ମାନେ ସାନ୍ ପ୍ୟାକେଟ୍ ମାନେ ଆନିଥିଲି, ତ ସବୁକେ ଇଟା ମାନେ ଫାଡ଼ି କରି ଇଟା ଗୁଟେ ଥି ରଖି ଦଉଛେଁ। କେତେ ଗୁଟେ ଗୁଟେ ଫାଡୁଥିମି, ସେଥିର୍ଲାଗି ଇଟା ମସଲା ଡବାରେ ଭରି କରି ରଖି ଦଉଛେଁ। ଆଉ ଲାଡୁ ମୋର୍ ସେ ପଢୁଛେ, ଜାନି ନାଇଁ ପାରବାର୍ କି ଇଟା ମୁଇଁ ସବୁ କରୁଛେଁ, ନାଇଁ ହେଲେ ଆଇକରି ଫିର୍ ବସ ବସ କହିକରି ଏନ ବସିଥିତା ନ। ତ ମୁଗ୍ ଦାଏଲ୍ ଇଟା ଆନିଥିଲି, ତ ଏଟା ଭାଜି କରି ରଖି ଦଉଛେଁ ତ ମୁଗ୍ ଦାଏଲ୍‌କେ। ଆଉ ନାହେଲେ ହେନ୍ତେ ରାନ୍ଧଲେ ଟିକେ ଭଲ୍ ନାଇଁ ଲାଗେ, ଘେଙ୍ଗଲ୍ ଘେଙ୍ଗଲ୍ ଲାଗ୍ସି। ତ ହେଥିର୍ଲାଗି ଆନିଥିଲି ଯେନ୍ ଭାଜିଦେଲି। ଆଉ ରାହେର୍ ଦାଏଲ୍ ବି ଆନିଥିଲି, ତ ରାହେର୍ ଦାଏଲ୍‌କେ ନାଇଁ ଭାଜି, ଖାଲି ମୁଗ୍ ଦାଏଲ୍‌କେ ଭାଜି ଦଉଛେଁ ଇଟା। ତ ଇନୁ ଦେଖୁନ୍, ଦୁଇ ଥର୍ ହେବା, ତ ଥରେ ଇଟା ଭାଜି କରି ଇଏ କରିଦଉଛେଁ। ତ ବର୍ତନ୍ ମାନେ ବି ଇନୁ ଥିଲା, ଯେତେ ଖାଲି ନାଇଁ କରିଥାଇ, ତ ଇଟା ଘାଏ ଘାଏ ବାଜୁ ବି ଥିଲି, ଆଉ ବର୍ତନ୍ ମାନକେ ବି ଇଟା ମାନେ ଇ ଜାଗାକେ ଖାଲି କରି କରି ରଖି ଦଉଛେଁ। ତାର୍ ପରେ କୁଲା ଥି ଇଟାକେ ଢାଲି ଦେମି ଯେ ଥଣ୍ଡା ହେବା, ଆଉ ଥଣ୍ଡା ହେଲା ପରେ ଫେର୍ ଡବାରେ ଭରି କରି ରଖିଦେମି। ତ ଦୁହି କାମ୍ ମୋର୍ ହେଇଯାଉଛେ ଇନୁ, ବର୍ତନ୍‌ର ବି କାମ୍ ଆଉ ଏଥିର୍ ବି। ତ ଇଟା ମାନେ ରାତିରର୍ ଭିଡିଓ ଥିଲା, ତ ଖାଇ ପିଇ ସାରଲୁଁ, ଆଉ ଇଟା ପଛେ ମାନେ ଇଟା ଇଏ କରୁଥିଲି, ଇଟା ଭାଜି ଭଜା ଦଉଥିଲି, ଭାଜି ମଜା ସାଇଲି। ଆଉ ତ ଇନୁ ଦେଖୁନ୍, ଇଟା ଦାଲ୍‌ଟା ବି ମୋର୍ ଥଣ୍ଡା ହେଇଗଲାନ। ତ ଏତ୍କି ସବୁ କାମ୍ କରୁନ୍ କରୁନ୍ ପୁରା ରାତି 11:30, 12 ବଜି ଯାଉଛେ ସବୁଦିନ। ତ ଏନ୍ତେ ଲେଟ୍‌ରେ ଖାନା ପିନା ହେଲେ ତ ଲେଟ୍ ହେବା ହିଁ ହେବା। ତ ଇନୁ ଲାଡୁ ଇଟା ବଇଥାଏ ଆଉ ସେ ମାନେ ଇଏ ଖାଉଥିଲା, ଇଲାଇଚି ଇଟା ଖାଉଥିଲା, ତାକେ ଦଉଥିଲି ଯେ। ତ ଇନୁ ଦେଖୁନ୍, ଇଟା ଆଉ ଆଉ କରି କରି ହେଟା ମାଗୁଥାଏ। ତ ଆଉ ନାନ କହୁଥିଲି, ଚନା ଏ କହୁଥାଏ, ହେଟା ଆଉ ମାଗୁଥାଏ। ତ ତ ଇନୁ ଇଟା ଭରି ଦଉଛେଁ ଡବା ଗୁଟେ ଥି। ଆଉ ଫେର୍ ଏତ୍କି ଇଟା ନାଇଁ ଧରଲେ ଫେର୍ ମାନେ ଏକ୍ସଟ୍ରା ଜରି ଥି ଭରି କରି ରଖିଦେଇଥିମି ନ, ଫେର୍ ସଏଲେ ଫେର୍ ବାହାର୍ କର୍ମି ନ। ତ ଏନ୍ତେଇ ଦିନ୍ଟା ମୋର୍ ପଲେଇ ଯାଏସି, କେନ୍ କାମ୍ କରୁନ୍ କରୁନ୍। ଘରର୍ କାମ୍ କହେଲେ କେଭେ ନି ସରେ ନ, ଇଟା ସେଟା ଲାଗିଥିସି ନ ସବୁଦିନ। ଆଉ ଫେର୍ ଚାଉଲ୍ କାମ୍ କରବାର୍ ଅଛି, କେତେ କାମ୍ ମାନେ ହେନ୍ତା ଭରିଛେ। ତ ଇନୁ ଦେଖୁନ୍, ଇଟା ନାଇଁ ଧରଲା ସବୁ ଡବା ଥି, ତ ଜରି ଥି ଇଟା ଭରିଦେଲି ନ, ଏତ୍କିକେ ତଲେ ଇଟା ରଖିଦେମି। ତ ଇନୁ ଇଟା ଲାଡୁ ମୋର୍ ଖାନା ପିନା ତାର୍ ସରବାର୍ ନାଇଁ, ଇଟା ଇଲାଚିଟା ଖାଉଛେ ଯେ କେତେବେଲେ ବି। ତ ଆଉ ଥରେ କହ, ହାଏ କହ, ହାଏ କହିଦେ ବେଟି। ତ ଫ୍ରେଣ୍ଡସ୍, ଇନୁ ସବୁ କାମ୍ ସଇଲାନ हमर, A to Z ତକ୍ ଯାହା ଥିଲା। ଇନୁ ବର୍ତନ ମଞ୍ଜା ଧୁଆ ସବୁ ଇଟା ଟୋଟାଲ କାମ୍ ସଇଲାନ। ତ ଲାଡୁକେ ଏଛେନ୍ ଯାଉଛେଁ ପ୍ୟାମ୍ପର୍ସ ପିନ୍ଧାମି, ଆଉ ତାରପରେ ଇ ଖେଲବା ଟିକେ, ଏଛେନ୍ ତ ସୁଏ ହିଁ ନାଇଁ। ଆଉ ଇତାର୍ ଦେହ ଟିକେ ଆଜ୍ ଭଲ୍ ନାଇଁ ଲାଗବାର୍ ଟିକେ, ମାନେ ଟିକେ ଟିକେ ଥଣ୍ଡା ଧରି ଦେଇଛେ, ହେଥିଲାଗି ତାର୍ ଚେହେରା ଟିକେ ଭଲ୍ ନାଇଁନ। ଆଉ କାଣା ଆଉ ନେବୁ ରେ? ହେଁ? ଚନା? ହଁ, କାଲି ସକାଲେ ଖାଇବୁ, ହେଁ? ଦେମି। ଇଆଡ଼େ ହାଏ କହିଦେ, ତାପରେ ଚନା ଦେମି। ଆଉ ଥରେ କହ। ହାଏ ଗାଇସ୍ କହି। ହାଏ ଗାଇସ୍ କହେସନ୍। ହାଏ ଗାଇସ୍ କହେସନ୍। ତ ଫ୍ରେଣ୍ଡସ୍, ଆଜିର ଭିଡିଓରେ ଏତ୍କି। ଫେର୍ ଦେଖା ହେମା ନେକ୍ସଟ ଭିଡିଓରେ। ମୋର୍ ଭିଡିଓ ଯଦି ଟିକେ ବି ଭଲ୍ ଲାଗିଥିବା ବେଲେ ଆପଣମାନଙ୍କୁ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ଭିଡିଓରେ ଯେନ୍ ମାନେ ନୂଆ ଅଛନ୍, ସେମାନେ ବି ସବସ୍କ୍ରାଇବ୍ କରିଦେବେ। ତ ଆଜିର ଲାଗି ଗୁଡ୍ ନାଇଟ୍, ଟାଟା, ବାଏ ବାଏ। ଦେଖା ହେମା ଫେର୍ କାଲ୍କେ ନେକ୍ସଟ ଭିଡିଓରେ।